ଜୟ ମା ସମଲେଇ। ଆପଣମାନଙ୍କୁ ସ୍ୱାଗତ ଆଉ ଗୋଟେ ନୂଆ ଭିଡିଓରେ। ସକାଲୁ ସକାଲୁ ଆପଣମାନଙ୍କ ପାଇଁ ଗୁଡ୍ ନ୍ୟୁଜ୍ଟେ, ଖୁସି ଖବରଟେ ଆସିଗଲା। ଯେନ୍ମାନେ କି ଓଡ଼ିଶା ପୁଲିସ ବା OSAP IRBର PMT ଡ୍ରାଇଭରକୁ ୱେଟ୍ କରିଥିଲେ, ଆପଣମାନଙ୍କର ନୋଟିସଟା ଆସିଯାଇଛି, କେବେଠାରୁ ଆପଣମାନେ ଫର୍ମଟା ଆପ୍ଲାଏ କରିପାରବେ ଆଉ ଏଥିରେ କ୍ୱାଲିଫିକେସନ୍, ଏଜ୍ ଆପଣଙ୍କର କାଣା ଦେବା ନାଇଁକା, ସବୁ କିଛି ଡିଟେଲ୍ ଆପଣମାନଙ୍କୁ ଏ ଭିଡିଓରେ କହିବି। ଭିଡିଓକେ ପହିଲାରୁ ଲାଷ୍ଟ ତକ୍ ଦେଖିବେ। ଆଜି ଆପଣମାନେ ଓଡ଼ିଶା ପୁଲିସ ୱେବସାଇଟ୍କେ ଭିଜିଟ୍ କରିଛନ୍, ଦେନ୍ ଆପଣମାନେ ଇନ ଆସିଯିବେ, ରିକ୍ରୁଟମେଣ୍ଟ ଆଉ ଆଡଭର୍ଟାଇଜମେଣ୍ଟ ଉପରେ ନାଇକେ କ୍ଲିକ୍ କରିବେ। ଇନ ଆପଣମାନେ ଯେତେବେଲେ କ୍ଲିକ୍ କରୁଛନ୍, ତାହେଲେ ଆପଣମାନେ ନୋଟିସଟା ପାଇଯିବେ। ନୋଟିସଟା ଇନ ଆପଣମାନଙ୍କର ଓଡ଼ିଆ ଆଉ ଇଂଲିଶରେ ନାଇକେ ଦୁଇଟା ନୋଟିସ୍ ଅଛେ, ଗୋଟେ ଓଡ଼ିଆରେ ଅଛେ ଆଉ ଗୋଟେ ଇଂଲିଶରେ ଅଛେ। ଆମେ ଓଡ଼ିଆରେ କ୍ଲିକ୍ କରମୁ ଆର୍ ନାଇକେ ଦେଖିଦମୁ ନୋଟିସରେ କାଣା ଅଛେ। ଯେତେବେଲେ ଆପଣମାନେ ଇନ କ୍ଲିକ୍ କରୁଛ, ଯେ ନୋଟିସଟା ଅଛେ ନାଇକେ ସେଟା ଡାଉନଲୋଡ୍ ହେଇଯିବା। ଇନ ଆପଣମାନେ କ୍ଲିକ୍ କରିବେ ଆଉ PDFଟା ଓପନ୍ କରିନେବେ। PDF ଯେତେବେଲେ ଓପନ୍ କରୁଛ, ଇନ ଦେଖି ପାରୁଥିବେ ମୋଟର ପରିବହନ ସଂସ୍ଥା ତରଫରୁ ଆସିଛେ ବା ଓଡ଼ିଶା ପୁଲିସ ମୋଟର ଗାଡ଼ି ଚାଲକ ପାଇଁ, ଡ୍ରାଇଭର ପାଇଁ ନାଇକେ ଭ୍ୟାକେନ୍ସିଟା ଆସିଛେ। ଯେନ୍ ଆପଣମାନଙ୍କର ଭ୍ୟାକେନ୍ସିଟା ଆସିଛେ ନାଇକେ ଅନଲାଇନ୍ ଆପଣମାନେ କେବେଠାରୁ ନାଇକେ ଆପ୍ଲାଏ କରିପାରବେ। ଭ୍ୟାକେନ୍ସି ତ ପୋଷ୍ଟ ବିଷୟରେ ତ ଆପଣମାନେ ଜାଣିଥିବେ, ଏଥିରେ 405ଟା ପୋଷ୍ଟ। ଆଗରୁ ନାଇକେ 405ଟା ପୋଷ୍ଟ ତ ଆପଣମାନେ ଶୁଣିଥିବେ ବା ଏଇ 405ଟା ପୋଷ୍ଟ ହିଁ ଆଗରୁ ନାଇକେ ଆସବାକେ ନାଇକେ ରିକ୍ରୁଟମେଣ୍ଟରେ ବାହାରିଥିଲା। ତ ସେ ପୋଷ୍ଟ ହିଁ ଅଛେ, ଲେକିନ୍ ଆପ୍ଲାଏ ଡେଟ୍ଟା କେବେଠାରୁ ଷ୍ଟାର୍ଟ ହଉଛେ? ଆପ୍ଲାଏଟା ନାଇକେ 11 ତାରିଖରୁ ନାଇକେ ଆପ୍ଲାଏଟା ଷ୍ଟାର୍ଟ ହେଇଯିବା। 11/10/2024 ତାରିଖ ନାଇକେ ଆପଣମାନଙ୍କର ଆପ୍ଲାଏଟା ଷ୍ଟାର୍ଟ ହେଇଯିବା। ଲାଷ୍ଟ ଡେଟ୍ ହେଲା ନାଇକେ 31 ଅକ୍ଟୋବର ହେଲା ଲାଷ୍ଟ ଡେଟ୍। ଆଉ ଦେଖ, ଇ ନୋଟିସଟା ଫୁଲ୍ ନୋଟିଫିକେସନ୍ ଆପଣମାନଙ୍କର ନାଇକେ 11 ତାରିଖ ନାଇକେ, ସରି, ଇନ ଆପଣମାନଙ୍କର 11 ତାରିଖ ନାଇକେ ପବ୍ଲିଶ ହେଇଯିବା। 11 ତାରିଖ ଦିନ ଯେତେବେଲେ ପବ୍ଲିଶ ହେବା, ଆପଣମାନଙ୍କର ନାଇକେ ଇ ଯେନ୍ ନୂଆ ରିକ୍ରୁଟମେଣ୍ଟ ଯେନ୍ଟା ଆସବା, ସେଥିରେ ଯାହା ବି ନାଇକେ ରୁଲ୍ ରେଗୁଲେସନ୍ ଆପଣମାନଙ୍କର ଅଛେ, ସେଥିରେ ଆପଣଙ୍କୁ ଏଜ୍ ଦେବା କି ନାଇଁ ଦେ, ଆଉ ଯେନ୍ ଆପଣମାନଙ୍କର ଡ୍ରାଇଭିଂ ଲାଇସେନ୍ସକେ ନେଇକରି ଆପଣମାନେ ବହୁତ କନଫ୍ୟୁଜନରେ ଅଛନ୍ କି ଆପଣଙ୍କର ଡ୍ରାଇଭିଂ ଲାଇସେନ୍ସଟା କେନ୍ ପ୍ରକାର ଦରକାର, ଲାଇଟ୍ ନା ଆପଣଙ୍କର ହେଭି। ଲେକିନ୍ ଇନ ଆପଣମାନେ ଦେଖିନିଅ, ଯେନ୍ ଭ୍ୟାକେନ୍ସିଟା ଟୋଟାଲ୍ ତ 405 ଆପଣମାନେ ଶୁନିଥିବେ, ଲେକିନ୍ କ୍ୟାଟେଗୋରୀ ୱାଇଜ୍ ବି ତ ଭ୍ୟାକେନ୍ସି ଆପଣଙ୍କୁ ଦରକାର। URରେ 116ଟା ଭ୍ୟାକେନ୍ସି ଅଛେ, ଆଉ ନାଇକେ SCରେ ଅଛେ ନାଇକେ 51ଟା, ଆଉ STରେ ଅଛେ ନାଇକେ 129ଟା ଭ୍ୟାକେନ୍ସି। ଇ ଭ୍ୟାକେନ୍ସି ଆପଣମାନଙ୍କର ନାଇକେ 10 ତାରିଖ ଆପଣମାନଙ୍କର, 11 ତାରିଖ ପବ୍ଲିଶ ହେଇଯିବା। 11 ତାରିଖ ଦିନ ଆପଣମାନେ 10 ବଜେ ହିଁ ନାଇକେ ପବ୍ଲିଶ ହେଇଯିବା। ଆଉ ତାପରେ ଆପଣମାନେ ନାଇକେ ତେବେ ଠାରୁ ହିଁ ଆପଣମାନେ ଆପ୍ଲାଏ କରିବେ। 11 ତାରିଖରୁ ଆପଣମାନେ ଆପ୍ଲାଏ ଷ୍ଟାର୍ଟ କରିଦେବେ। ଯେନ୍ମାନେ ବି ନାଇକେ ଡ୍ରାଇଭର ପାଇଁ ନାଇକେ ୱେଟ୍ କରିଥିଲ, ଆପଣମାନଙ୍କର ବହୁତ ବଡ଼ ଖୁସି ଖବରଟେ। ଏବେ ଆମେ ନାଇକେ ଜାଣମା କି ନାଇକେ ତାର ଏଜ୍ କ୍ୱାଲିଫିକେସନ୍ କାଣା ରହବା। ଏଜ୍ କ୍ୱାଲିଫିକେସନ୍ କିଛି ଜଣା ନାଇଁ, ଆକାଉଣ୍ଟ ନାଇଁ ପଡ଼େ। ଯେନ୍ ଦିନ ଫାଇନାଲ୍ ଯେନ୍ ଆପଣମାନଙ୍କର ନୋଟିସଟା ଆସବା ବା କମ୍ପ୍ଲିଟ୍ ଆଡଭର୍ଟାଇଜମେଣ୍ଟଟା ଆସବା ନାଇକେ 11 ତାରିଖ ଦିନ, ସେଦିନ ଆପଣମାନଙ୍କୁ ଡିଟେଲରେ ଜଣା ପଡ଼ିଯିବା। ତ ଫାଇନାଲି ଆପଣମାନଙ୍କର ଆସିଛେ, ଯାହାର ବି ନାଇକେ ଡାଉଟ୍ ଥିଲା କି PMT driver କେବେ ଆସବା ବୋଲିକରି, ଆପଣମାନଙ୍କର ଲାଗି ଖୁସି ଖବର। Thank you.